ହେଇଯାଇଛେ। ବହୁତ ବୋଧେ ଦେଇଛେ। ଦେଖ। ନଡ଼ିଆ ମାନେ ଗୋଟେ ଏଇ ମାନେ ଦେଖ। ଏଇଟା ତ ପୁରା ପ୍ଲେନ୍ କେନ୍ତା ହେଇଗଲା। କପର୍ ମାନେ ମାରି ଦେଇଛନ୍, ଯାହା ଲାଗୁଛେ। ଉପରେ, ହାଁ? କେନ୍ତା ହଉଛେ? ତାର ମଞ୍ଜି ପଲା ହେଇଯାଇଛି ବସ୍। ଆଜିର ଭିଡିଓ ଏଠାରୁ ଶୁରୁ ହଉଛେ। ଆଜି ଦେଖ, ପୁରା ବାଦଲ ପାଗ କରିଛେ। ରାତିନେ ଟିକେ ବର୍ଷା ହଉଥିଲା, ଏବେ ବର୍ଷା ନି ହେବାର୍। କାଲି ତ ଖରା କଲା ଆର୍ ବର୍ଷା ହେଲା, ଆଜି ଟିକେ ବାଦଲ ପାଗ କରିଛେ, ଖରା ନି କରବାର୍, ନାଇଁ ହେଲେ ଏତ୍କି ବେଲେ ଖରା କରିଦେଲା। ତ ଏଇଟା ମାନେ ସବ୍ କାଲି ପାଏନ୍ ପେକ୍, ଡୁଲି ମାନେ ସବ୍ ପାଏନ୍ ପେକ୍, ପୁରା ପେକ୍ ପେକ୍ ହେଇଯାଇଥିଲା ପାଏନ୍ ମାନେ। ଆଜି ପୁରା ଟିକେ ହଟିଗଲା ନା ଡୁଲିଟା ସବୁ। ଦେଖ, ଇ ଡୁଲିକେ ପଲେଇ ଆସିଛି ଏଟା। ଏଟା ଆଜି ସକାଲେ ବିହିଡ଼ିଛନ୍, ହଲ୍ ଆର୍ ଥରେ ବୁଲେଇ ଦେଇଛନ୍ ଏଥି, ବିହିଡ଼ିଛନ୍। ଏଟା ଦେଖ, ପାଏନ୍ ପାଜରୁଛେ, ଏଟା ଏଥି ପୁରା ପାଏନ୍ ପୁରା ପେକ୍ ଅଛେ ଦେଖ। ତ ଏବେ ତ ବର୍ଷା ନି ହେବାର୍, ଇ ଗଛ୍ ଜିଇବା ପକ୍କା ନା। ଆର୍ ଗୋଟେ ଚନ୍ଦନ ଗଛ୍ ଗୋଟେ ଜଗେଇଥିନୁ, ଚନ୍ଦନ ଗଛ୍ ମାନେ ଜିଇବା ପକ୍କା। ଦେଖ, ସାରୁ ମାନେ ପୁରା ଫିଟ୍ ସେଟ୍ ହେଇଗଲା। ଏଟା ତ ନି କରବାର୍ ନା, ଜଗା ଦେବା କାଣା କଲେ। ଦେଖ, ଅଲଗା ଗୋଟେ ଜିନିଷ୍ ଦେଖୁଛେ, କେତେ ସୁନ୍ଦର ଦିଶୁଛେ, ଫୁଟିଛେ ଯେ ମସ୍ତ ଦିଶୁଛେ, ଲାଲ୍ ଲାଲ୍ ଦିଶୁଛେ, ପୁରା ଫୁଲ୍ ଲାଲ୍ ଲାଲ୍, ଟିକେ ମନ ଗ୍ରୀନ୍ ଗ୍ରୀନ୍ କୁଛୁ ନି। ଚାଲ ଦେଖୁଛେ, ମସ୍ତ ଜିନିଷ୍। ଏ ଦେଖ ମନ୍ଦାର, ମନ୍ଦାର ପୁରା ଲାଲ୍ ଲାଲ୍ ଆର୍ ହଲଦିଆ ହେଇଯାଇଛେ ଦେଖ, କେନ୍ତା ସୁନ୍ଦର ଦିଶୁଛେ ଲଗନ। ଇଥିନେ ମନୁ ପୁରା ପାଏନ୍ ପେକ୍ ହେଇଯାଇଛେ ଇ ଡୁଲିନେ। ଜହ୍ନା ତ ଛୋଟ୍ ଛୋଟ୍ ଏଖା ଅଛେ। ଚୁଆନେ କେତେ ପାଏନ୍ ହେଲାନା। ଆର୍ ଟିକେ ହେଲେ ଟଗର ଫୁଲ୍ ଦେଖ କେତେ ଫୁଟିଛେ ଏଟା। ଆର୍ ଦେଖ ଇଡ଼କି ଅଛେ ଗଛ୍, ଆର୍ ଅମୃତମଣ୍ଡା ଦେଖ ଇଡ଼କିଟା। ଗଛ୍ ଇଡ଼କି, ଅମୃତମଣ୍ଡା ଇଡ଼କି ଫଲିଛେ। ଦୁଇଟା ପୁରା ସମାନ ଅଛନ୍। ତ ଏବେ ଦେଖୁଛନ୍, ଏଥିରେ ଗୋଟେ ମାନେ ଫୁଲ୍ ନି ପଡ଼େ, ଏଥି ବହୁତ ପୁରା କିଡ଼ା ଅଛି ତ ବାବା, ପିବାଟା ମନିଷେ। ଆର୍ ତ ଇ ଗଛ୍ ଆସିଛେ କି ନାଇଁ? ହଁ, ଖାଲି ଫୁଲ୍ ଆସିଛେ, ଆର୍ ତ ନି ପତର୍ ଗୋଟେ ଗୋଟେ ଫୁଲ୍ ଆସିଛେ। ପୁରା ଆସ୍ବା ଆର୍ ତ। ଏବେ ନି, ଶୀତ୍ ମାସ ହେଲେ ପାଚିଛେ, ନହେଲେ ତ ଏଖ ନି ହୁଏ। ତ ଇଆଡ଼େ ଦେଖୁଛନ୍, ଆଜି ତ, ଏବେ ତ ଆଜି ବର୍ଷା ଏଖା ନି ହେବାର୍ ମୋଟେ। ଖାଲି ବାଦଲ ପାଗ କରିଛେ ଆର୍ ବର୍ଷା ମୋଟେ ନି ହେବାର୍। ଏବେ ତକ୍ ଗଲା ବର୍ଷା ହେବାର୍ ଚାନ୍ସ ଏଖା ନି ନା। ତ ଆଚ୍ଛା, ଏଟା ସେଫ୍ଟି ଦେଇଛନ୍ ଚନ୍ଦନ ଗଛ୍ ବୋଲି କରି। ଆଉ ଏଟାକେ ବିହିଡ଼ି ଦେଲା କେନ୍ତା ଦିଶୁଛନ୍, ଧାନ୍ କେନ୍ତା ଦିଶୁଛେ। ଦେଖ, ଏନ୍ତି ଗଛ୍ ଏଟା ହେ କି ନି, ଏଟା ଗୋଟେ ଦେଖ, ତାର୍ ମଞ୍ଜି ପଡ଼ଲା କେ ହେଇଯାଇଛେ ଗଛ୍। ଚାଲ ଦେଖୁଛେଁ। ଲେମ୍ବୁ ଗୋଟେ କେ ନାଇଁ ଫଲବାର୍ ନା, ଖାଲି ଲେମ୍ବୁ ଗଛ୍ ଅଛେ। ଆଚ୍ଛା, ଏଇ ଲଗା ସବ୍ ଗଛ୍ କିଛି ଗୁଜା ଦେଲେ। ତ ଖାଲି ଖାଲି ଦିଶୁଛେ ବୋଲୁଛେଁ। ନିଜକେ ନିଜ୍ କହୁଛେଁ, କି ନି? ତ ଚାଲ, ଏବେ ତ ପୁରା ବୋର୍ ଲାଗୁଛେ। କାନ୍ଦବା? ଚକୋଲେଟ୍ ଦେଖା, ତୋର ଚକୋଲେଟ୍, ତୋର ଚକୋଲେଟ୍। ଖା ନା ଚକୋଲେଟ୍। ନି ରେ ସୁନା, ନି ରେ, ନି ଦେ। ଓ କେନ୍ତା ହଉଛେ, ପହଞ୍ଚେ, ପହଞ୍ଚେ। ଖା, ଖା। କେ ଖାଛେ? ଏ ସନମ, ଏନେ ଦେଖ ତ, ଗେଞ୍ଜେ, ଗେଞ୍ଜେ, ଗେଞ୍ଜେ ଖା ତ। ଗେଞ୍ଜେ ଦେ। ଗେଞ୍ଜେ ଦେ। ଏ ଦେଖ ନା। ନା। କେନ୍ତା କରବୁ କହ? ଚାବି ଦେ। ଗଛ୍ ଉପରକେ ପଲେଇଗଲା ନା ଡିର୍। କୁମଡ଼ା ମାଖନ୍, କୁମଡ଼ା ଲାଗୁଛେ, କୁମଡ଼ା କି ମାଖନ୍ ହେ। ତ ତଲେ ଅଛେ, ହେଲା କେତେ ଉପରକେ ଗଲା ନା। ଆର୍ ଟେଭା ମାନେ ଦେଖ କେନ୍ତା ପୁରା ପଡ଼ି ପଡ଼ି ଯାଉଛେ ଟେଭା। ତ ଯେନ୍ ଆଡ଼େ ଦେଖ ଟେଭା ପୁରା ଲତି ହେଇକରି ଆସିଛେ। ଚାଲ ନି ଦେଖା। ତ ଏବେ ଗିଆ ମାନେ ଢୁକେଇ ଦେଲା ନା, ଜଲ୍ଦି ଢୁକେଇ ଦେଇଛେ। ତ ଏନ୍ତି କିନି କୁମଡ଼ା ନି କି କୁଛୁ ନି। ତ ଏବେ ଚାଲ ଦେଖୁଛେ। ଇଟା ମାନେ ଦେଖ, କିଛି କରବାର୍ ନାଇଁ। ଫୁଲ୍ ତ ଦେଖ ନାଇଁ। ଚୁଆଁ ମାନେ ପୁରା ଫୁଲ୍ ପେନ୍ ହେଇଯାଇଛେ ଚୁଆଁ। କୁକୁର ଅଛେ ରେ। ହାଁ? ଏ ନି, ହେଟା ଆନ୍ ତ ରେ କପଡ଼ା। ଏ ନି। ହେ କପଡ଼ା ଆନ୍ ତ, ହେଟା ଚକ୍ ଚକ୍ ହେଇଛେ ଯେ। ବହୁତ ସାରା ଅଛି ଯେ। ହେ ଖାଲି ବିଜଲି ଗୁଟେ ନି। ଆରେ ବାନ୍ଧ। क्या है? ଏବେ ତ କିଛି ହେବାର୍ ନାଇଁ, ପ୍ରୋବ୍ଲେମ୍ ହଉଛେ। ତ ଦେଖମା, ଦେଖ, ଇଟା ମାନେ କେନ୍ତା ହଉଛେ ଯେ। ଦେଖ, ଦେଖ, ଇ ଗଛ୍ କେତେ ଦୂର୍ ଲମ୍ଲା ନା, ପୁରା ତାର୍ କନ୍ଦା ପୁରା ବଡ଼୍ ହେସି ଇ ଗଛ୍। ଦେଖ, ଇ ଗଛ୍ ଦେଖଲା କେନ୍ ମାନେ ଜାନିଥିବ ଯେନ୍ ମାନେ। ଦେଖ, ଇ ଗଛ୍ କେତେ ଦୂର୍ ଗଲା ନା, ପୁରା ତାର୍ କନ୍ଦା କୁଡ଼ା ନି ହେ, 5-10 ଏନ୍ତି ବରଷ୍ ଗଲେ କୁଡ଼ାସି ତାର୍ କନ୍ଦାକେ ଆରୁ ଖାଏସନ୍। ଆଲୁ ବାରେ କନ୍ଦା ବାରେ ଲାଗୁଛେ, ଏନ୍ତି ତ ଲାଗୁଛେ। ଦେଖ, କୁକୁରା ମାନେ ଏବେ ତକ୍ ଚରୁଛନ୍ ବିନ୍ଦାସ୍ ନେ। ତ ଏଇ ମାନେ ଦେଖ, ଇଟା ତ ପୁରା ପ୍ଲେନ୍ କେନ୍ତା ହେଇଗଲା ନା, କପର୍ ମାନେ ମାରି ଦେଇଛନ୍ ଯାହା ଲାଗୁଛେ। ଦେଖ, ଇ ଗଛରେ ତାର୍ କେତେ, ତାର୍ ଟିକେ ମାନେ ତାର୍ ବୀଜା ପଡ଼ଲେ ନାଇଁ, ଦେଖ, ବୀଜା ଶୁଖି ଯାଇଛେ ବୀଜା। ଇଟା ପଡ଼ଲା ବେଲେ ଦୁସରା ଗଛ ହେଇଯାଉଛେ ନା। ଏଟାକେ ରୁପବାର୍ ବନି ପଡ଼ୁଛେ, ଥରେ ରୁପ, ତାର୍ ବୀଜା ହେଲା। ଇଟା ପୁରା ମେସିଙ୍ଗା ଗଛ ଗୋଟେ ଥିଲା, ସବ୍ ମେସିଙ୍ଗା ଗଛକେ କୁଟି ଦେଲେ, ଛୋଟ୍ ଛୋଟ୍ ମେସିଙ୍ଗା ଗଛ୍ ମାନେ ଅଛେ। ଆରୁ ବୁଝୁନି, ଏବେ ଦେଖୁଛେଁ, ଦେଖ, କଦଲୀ ମୁନୁ ଗୋଟେ ବି ନି ଆସିବାର୍ ନା, ଖାଲି ଗୋଟେ ଘର ଆସିଛେ। ଏତ୍କି ଗଛ ଅଛେ, ଖାଲି ଗୋଟେ ଘର ଆସିଛେ। ଆରୁ ଦେଖ, ସାରୁ ପୁରା ଇ ସଙ୍ଗେ ଅଛେ, କୁଡ଼ା ନି ହେବାର୍। ଏବେ ନି ଖାତଲ୍ ସାରୁ, ପଛେ ଖାଏସନ୍ ସାରୁ। ତ ହେଥିର୍ ଲାଗି ହେଲା, ଅମୃତମୁଡ଼ା ଗଛ୍ ମାନେ କେଡ଼େ କେଡ଼େ ଡେଙ୍ଗ୍ ହେଇଛେ, ଅମୃତମୁଡ଼ା ଗୋଟେ ବି ନି ଫଲବାର୍। ସନ୍ତରା ମନୁ, ଲେମ୍ବୁ ମନୁ ନି, ତ କିଛି ଏନ୍ତି କିଛି ଖାସ୍ ନି, ଫୁଲ୍ ମାନେ ମନୁ। ଇ ଦେଖ, ପଣସ ଗଛ୍ ଥିଲା, ପଣସ ଗଛ୍ ଖାଲି ଗୋଟେ ଥିଲା, ଗୋଟେ ଆସିଥିଲା ନା, ଟିକେ ପଡ଼ି ଗଲା ବାର ହେଇଯାଉଛେ ପଣସ ଗଛ୍। ବେଲ୍ ମାନେ ଆସୁଛେ, ଦେଖ, ବେଲ୍ ଆସୁଛେ ଏବେ। ଦେଖିଥିଲି ସକାଲେ, ଦେଖ, ହଁ, ଦେଖ, ବେଲ୍ ଏବେ ତକ୍ ଅଛେ। ଦିଶୁଛେ କି ନି? ଦେଖ, ବେଲ୍ ଏବେ ତକ୍ ଅଛେ, ବେଲ୍। ବେଲ୍‌କେ ଦେଖ, ଏବେ ତକ୍ ଅଛେ ବେଲ୍। ଦେଖ, ବେଲ୍। ଇଟା ବେଲ୍, ଉପରେ ଦେଖ, ଦୁଇଟା ବେଲ୍, ଇଟା ବେଲ୍, ଉପରେ ଅଛେ ତାହେଲେ ଦେଖ। ଏଟା ଖରା ମାସେ ହେଇଯାଏସି, ନାହେଲେ ଏବେ ଏବେ ବେଲ୍ ହଉଛେ, ବେଲ୍ ମାନେ, ଇ ଗଛର ବେଲ୍। ଇ ଲୋକ ସେ କନ୍ଦା ଗଛ ଜାଗିଛେ। ଲିମ୍ ଗଛ ତ ପୁରା ହେଇଯାଇଛେ। ଲଦବଦେ ଦିଶେ ହୋ। ଏବେ ନଡ଼ିଆ ମାନେ ଗୋଟେ ନି ଆସିବାର। ସାଙ୍ଗେ ସାଙ୍ଗେ ଅଛେ। ଦେଖ, ଦେଖ, ଉପରୁ ଅଲଗ୍ ହେଇ ଦିଶୁଛେ। ତ ହେଟା ମୁନଗା ଗଛ କେତେ ଉପରେ, ବଉଁଶ ନେ ଦେଖ, ଟିକେ ପୁରା ଚେରେ ଗୋଟେ ବସିଛେ ହେ। ତାହେଲେ ଏବେ ଟିକେ ଅଲଗ୍ ହଉଛେ। ଏଇଟା ତ ସେ କାର୍ ବସନ, ପାଥରି ଅଛି। ଲାଟକନ୍ଦା, ତାର୍ ପୁଡ଼େ କରି ଖାଇଲେ ଭଲ୍ ଲାଗ୍ସି। ଲାଟକନ୍ଦା ପୁରା ଏବେ ହେଲେ ଭଲ୍ ଲାଗ୍ବା ପୁଡ଼େ କରି ଖାଇଲେ। ଆର୍ ନାଇଁ ହେଲେ ତ ଦେଖ, ଇଟା ଗୋଟେ, ଇଟା ଦେଖ, ଇ କର୍ଲା ଗଛ୍, ନା କାଜେ କର୍ଲା ଗଛ୍, କର୍ଲା ଫଲେ ଏଖାନି। ଇଟା ଦେଖ, ଶାଗ ଇଟା ବନଉଛେ। ଆର୍ ଇ ଫଲ୍ ବନୁ ପାଏନ୍ କେତେ କେତେ ଫେଲି ଦେଇଛେ। ଏ ତ କାଲି ବର୍ଷା ହେଲା। ଦେଖ, ବୋର ଗଛ୍ ତିନ୍ ତିନ୍ଟା ଜାଗିଛେ ଏବେ। ଅଇଲା ଦେଖ, ଅଇଲା ଫଲୁଥିଲା, ମୁଇଁ ଦେଖୁଥିଲି। କାଲି କେବେ ଦେଖିଥିଲି, ଅଇଲା ଫୁଲ୍ ଦଉଥିଲା ନା। ଅଇଲା 2 ଦିନ ଗଲେ ଫଲି ପାରେ ଯାହା ଲାଗୁଛେ। ଏମିତି ଅନୁମାନ କରାଯାଉଛି ଫଲବା। ଏଟା ସବୁ ତ ଏବେ ଖାଇବା ଗଛ କେତେ ମଜା ଲାଗିଯାତା। ତ ଏବେ ଦିଶେ କୁକୁର ମାନେ। ଦେଖ, ଏଇଟା ଏଇ ଫଲ, ଏଇଟା ପୁରାଟା ଦେଖ, ଏ ଶାଗୁନ ଗଛ ପୁରା ଏନ୍ତି ହେଟି ଯାଇଛେ। କଲର୍ ଦେଖ, ଅଲଗ୍ ଲାଗୁଛେ କି ନି? ତ ଦେଖମା। ତ ଆଜିର ଭିଡ଼ିଓ ବେସ୍ ଇଟା ଥିଲା, କାଲି ପୁଣି ନୂଆ ଭିଡ଼ିଓରେ ଦେଖାବା। ତ ଜ୍ୟାଦା ସେ ଜ୍ୟାଦା ସେୟାର କରବେ ଭିଡ଼ିଓକେ, ଆର୍ ଜ୍ୟାଦା ସେ ଜ୍ୟାଦା ସବସ୍କ୍ରାଇବ୍ କରିଦେବେ। ଯଦି ନୂଆ ଆସିଛ ଚ୍ୟାନେଲ୍‌କେ, ତ ଭିଡ଼ିଓକେ, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ। ତ ବାଏ ବାଏ, କାଲି ପୁଣି ନୂଆ ଭିଡ଼ିଓରେ ଦେଖାବା। ତ ଜ୍ୟାଦା ସେ ଜ୍ୟାଦା 1K complete କର ଜଲ୍ଦି ଜଲ୍ଦି। ତ ବାଏ ବାଏ, କାଲି ପୁଣି ନୂଆ ଭିଡ଼ିଓରେ ଦେଖାବା। Thank for watching, bye bye.